ହାଇ ଆଜ୍ଞା ମାନେ, ନମସ୍କାର। ଆଜିର୍ ଭିଡ଼ିଓଟା ହଉଛେ ଆମର୍ କୁଲୁତକାନି ରାସ୍ତାରେ 5 ଫୁଟ ତଲେ PVC pipe ପୁରା ଫାଟି ଯାଇଛେ। ଫାଟି ଯିବାରୁ ପାନି ସପ୍ଲାଏ ହେବାର ବହୁତ ଅସୁବିଧା ହଉଛେ। ତାହାକେ ଆମେ କେନ୍ତା କରି ରିପେୟାରିଂ କର୍ମା ଯେ ଆଜ୍ ଶିଖ୍ମା। ଦେଖୁନ୍ ଆଜ୍ଞା ମାନେ, ଏଟା ରାସ୍ତାର ଏଟା ପୁରା ମେନ୍ ଜାଗାଟା, କଂକ୍ରିଟ ରାସ୍ତା ଥିଲା। ରାସ୍ତାରେ ଦେଖୁନ୍, କୁଡ଼ବାର୍ ଲାଗି ବି ବହୁତ ମେହନତ ଲାଗଲା, କଂକ୍ରିଟ ରାସ୍ତା। ଆର୍ କାର୍ କୁଡ଼ିକରି ଦେଖୁ 5 ଫୁଟ ତଲେ, 5 ଫୁଟ ତଲେ ଦେଖୁ କ୍ଲାମ୍ପ ଯୋଡ଼େ ଅଛେ, କ୍ଲାମ୍ପ ଏଟା ଭାଙ୍ଗି ଯାଇଛେ। ବହୁତ ଖାଲତି ଅଛେ, ଏତେ ଖାଲତି ଅଛେ ଯେ ଗୁଟେ ମୁନୁଷ୍ ପୁରା ବୁଡ଼ି ଯାଉଛେ। ଆର୍ ବୁଡ଼ି କରି ଭିଲ୍ ପୁରା କୁଡ଼ି ନାଇଁ ପାରବାର୍। ପୁରା ବହୁତ ତଲେ ଅଛେ। ଦେଖୁଛନ୍ ଆଜ୍ଞା ମାନେ କେତେ ଖାଲେ ଯେ PVC pipe ଏ। ଆର୍ ସେ ପାଇପ୍‌କେ ଆମକୁ ରିପେୟାରିଂ କରବାର୍ ପଡ଼ବା। ମାଟ୍ କୁଡ଼ବାର୍ ଲାଗି ପୁରା ବହୁତ ଅସୁବିଧା ହଉଛେ। ପାନିଟା ପଲେଇ ଆସୁଛେ, ପାଇପ୍ ଫାଟି ଯାଇଛେ। ଆର୍ ଯଦି ନାଇଁ ବନାମା ବୋଲେ ଭିଲ୍ ନାଇଁ କେଁ, ତ ନାଇଁ ହେଇପାରେ, ଲୋକମାନେ ପାଏନ୍ ନାଇଁ ପାଇପାରନ୍। ଆମକୁ ଯେନ୍ତା କରି ହେଲେ ବନାବାର୍‌କେ ପଡ଼ବା। ସେଥିର୍ଲାଗି ଆମେ ଚାଲିଛେ ଆମର୍ ପ୍ରୋସେସିଂ, ମେହନତ କରବାର୍‌କେ ପଡୁଛେ। ଦେଖୁଛନ୍ ତ କେତେ ତଲେ ଅଛେ ଯେ। ଡ୍ରେନ୍ ବିଲ୍ ପାଖେ ଅଛେ, ନାହେଲେ ଡ୍ରେନ୍ ପିଇବାର୍ ଲାଗି ଅସୁବିଧା ହେବା। ବହୁତ ଖାଲେ ଅଛେ। ଆର୍ ତଲୁ ପୁରା ପାଇପ୍ ଫାଟିକରି ଉପରକେ ବହୁତ ଜୋର ପାନିଟା ପଲଉଥିଲା। ଲୋକମାନଙ୍କୁ ପାଏନ୍ ପାଇବାର୍ ଲାଗି ବହୁତ ଅସୁବିଧା ହଉଥିଲା। ହେଲେ କମ୍ପ୍ଲେନ୍ କଲେ ବେଲେ ଆମେ ଆସିଛୁଁ। ଏଇଟା ଆମକୁ କୁଡ଼ି କରି, ଏତ୍କି ତଲକେ କୁଡ଼ି କରି ଆମେ କରିଛୁଁ। ପୁରା ଦିନେ ମେହନତ ଲାଗିଛେ। ଶାବଲଟେ କୁଡ଼ି କରି ବହୁତ ମେହନତ କରବାକେ ପଡୁଛେ ଆଜ୍ଞା ମାନେ। ଏଟା ଦେଖୁନ୍, ଏରିଆଟା ଦେଖୁନ୍, ବହୁତ ଏରିଆଟା। ଏଟାକେ ଲିକେଜ୍‌କେ ନାଇଁ ବନ୍ଦ କଲେ ଲୋକମାନେ ପାଏନ୍ ନାଇଁ ପାଇପାରନ୍। ସେଥିର୍ଲାଗି ଆମକୁ ବି ପୁରା ସେଟାକେ ବନାବାର୍‌କେ ପଡ଼ବା। ସେଥିର୍ଲାଗି ଆମେ ଅଟକିଛୁଁ, ବନାମୁ। ସାମାନ ନେଇଯାଇଛନ୍, ସାମାନ ଆନଲେ ଆମେ ବନାମୁ। ଆଜ୍ଞା ମାନେ, ଭିଡ଼ିଓଟା ଦେଖୁନ୍। ଆଜ୍ଞା ମାନେ ଦେଖୁନ୍, କ୍ଲାମ୍ପଟା ଆମେ ଇହାନି ଖୁଲିଦେଲା, ତାପରେ ଏଟାକେ ଖୁଲିକରି ଆମେ ନୂଆ କ୍ଲାମ୍ପ ଲଗାମା।